ସହିତ ଦେହ ଧରି ଧରା ଧାମେ ଧର୍ମ ରକ୍ଷା କରି। ହ୍ୟାଲୋ ଫ୍ରେଣ୍ଡ, ସାବିତ୍ରୀ ବ୍ରତର ଅନେକ ଅନେକ ଶୁଭେଚ୍ଛା। ସାବିତ୍ରୀ ବ୍ରତ ସରିକରି ବାସି ତିଆସି ହେଇଗଲାନ। କାଣା କରବେ, ଭିଡିଓ ଟିକେ ଲେଟ୍ ହେଇଗଲା। ତ ଇନ ଦେଖୁନ୍, ମୁଇଁ ହାତ୍ ଦେଖଉଥିଲି ବେଲେ ଇ ବର୍ଷ ମେହେନ୍ଦି ବି ଟିକେ ଲଗେଇ ନାଇଁ ପାରଲିନ, ଟିକେ ଇନ ଅଲଦା ଲଗେଇ ଦେଇଛେଁ। ଆଉ ମା ହେଇ ସାରିଲା ପରେ ଆର୍ କାଣା ଟିକେ ସଜବାଜ ହେଇ ହଉଛେ, ଆଉ ହେଟା ବି ନାଇଁ ହେବାର୍ ନ। ସଜବାଜ ହେବାର୍ ଥି କାଣା ଅଛେ, ଟିକେ ମନରେ ଭକ୍ତି ରହିଲେ ହେଲା। ତ ଆମେ ଇଟା ବାହାରି ଯାଇଛୁଁ ମନ୍ଦିର ଯିବାର୍ ଲାଗି। ଆଉ ସକାଲୁ ବହୁତେ ବର୍ଷା ହଉଥିଲା, 11 ବାଜଲା କି ଟିକେ ଛାଡ଼ଲା ବେଲେ ଇଟା ଆମେ ବାହାରି ପଡଲୁ ଆଉ ଇନ ପହଞ୍ଚି ଗଲୁନ। ତ ଇନ ଦୁଇ ସାଇଡ୍ ରେ ପୂଜା କରୁଥିଲେ, ବହୁତ ହି ଭିଡ଼ ହେସନ୍ ବେଲେ ଦୁଇଟା ଗ୍ରୁପ କରି କରି ପୂଜା କରୁଥିଲେ, ତ ଟିକେ ସୁବିଧା ହେଲା ଆଉ ଭଲସେ ଟିକେ ପୂଜା କଲେ ଏଥର। ସମାଜ ଭୁବନ ତ୍ରିଜଗତ ଆଧାରଭୂତଂ ମହା କାଲେ କାଲ ମୃଦଙ୍ଗ ଯୁଗଳଂ ସାବିତ୍ରୀ ଦେବୀ ଚରଣାରବିନ୍ଦେ ଧ୍ୟାନ ପୁଷ୍ପଂ ସମର୍ପୟାମି ନମୋ ନମଃ। ଭଦ୍ରକାଳୀ ଇନ୍ଦ୍ରାଣୀ ଭୈରବୀ ତଥା ଭଦ୍ରକାଳୀ ବିଶାଳାକ୍ଷୀ। ବନ୍ଦେ ଦେବ ନାରାୟଣ କାରଣ ଜଗତ ହିତ ଦେହ ଧରି ଧରା ଧାମେ ଧର୍ମ ରକ୍ଷା କରି। ସକଳ ବ୍ରତର କାରଣ ଶ୍ରୀକୃଷ୍ଣ ସ୍ୱୟଂ ଭଗବାନ। କୃଷ୍ଣକୁ ଯୁଧିଷ୍ଠିର ଦିନେ ପଚାରିଲେ ସଖା ପୁଣି, କୁହ ହେ ଜଗତ ଗୋସାଇଁ ଜଗତ ହିତ ଦୟା ବହି। କି ବ୍ରତ କଲେ ନାରୀମାନେ ହୋଇବ ସୁଖୀ ସବୁଦିନେ। ଶଙ୍ଖା ସିନ୍ଦୁର ଭଦ୍ର ହେବ, କୂଳରେ ଶିଶୁ ଖେଳୁଥିବ। ସୌଭାଗ୍ୟବତୀ ଧନବତୀ ହେବ ସେ ପବିତ୍ର ପତିବ୍ରତା ସତୀ। ବୈଧବ୍ୟ ଦଶାନ ଭୋଗିବେ ମରଣେ ସ୍ୱର୍ଗ। ତ ପୂଜା ସରଲା ପରେ ଇନ ଟିକେ ଆମେ ଭଗବାନଙ୍କୁ ଦର୍ଶନ କନୁ, ପ୍ରଭୁ ଜଗନ୍ନାଥ, ବଳରାମ ଆଉ ସୁଭଦ୍ରାଙ୍କୁ। ତ ଇନ ପୂଜା ସାରିକରି ପଲେଇ ଆସଲା ବେଲେ ଗୁଟେ ବାଟେ ବରଗଛଟେ ପଡସି, ତ ବରଗଛେ ଟିକେ ପୂଜା କଲି। ଆଉ ଇନ ଆମର ନିନିକେ ବହୁତ ଭୋକ୍ ଲାଗୁଥିଲା ନ, ତ ବିସ୍କିଟ ଟେ ଖାଉଛେ ଇନ। ଆଉ ବହୁତ ଟାଇମ ବି ହେଇଥିଲା ନ, 1 ବାଜିଥିଲା ନ। ତ ଇନୁ ଆମେ ପଲେଇ ଆସନୁ ଘରକେ ଆଉ ମୋର ବନ୍ଦାପନା ଥାଲିଟା ରେଡି କରିଛେଁ। ଆଉ ମୁଇଁ ପୁରା ଭୁଲକ୍କଡ଼ ହେଇଗନି ନ, ଇନ ବତି ଜଲାବାର ଲାଗି ଭୁଲିଗନି। ଆଉ ଯେନ୍ ଗୋଡ଼ ଧୁଇଲେ ଯେନ୍ ସାର୍ଟ ଦେସନ୍ କି ଜାଣା ବି ଦେଇକରି ଗୋଡ଼ ଧୁଇସନ୍, ସେଟା ଆନିକରି ରଖିଛେଁ, ବାକି ସେଟା ବି ଭୁଲିଗନି। ଆଉ ବହୁତଟେ ପାସରି ଯାଉଛେଁ। ଗଲା ବର୍ଷ ଭଲସେ ବେଲେ ମା କରିଦେଲେ, ଆମର୍ ଜଗନ୍ନାଥ ମନ୍ଦିର ଯାଇକରି ଭୋଗ ଭୋଗ ଆନିଦେଲେ, ନିନି ହେଇଥିଲା ତ। ଆଉ ବେଲେ ଏଇ ବର୍ଷ ମୁଇଁ ପୁରା ଭୁଲି ଭୁଲା ଯାଇଥିନି, ସିନ୍ଦୁର ଚୁଡ଼ି କିଛି ନାଇଁ ନେଇଥି, ସେନ ସବୁ ଘିନଲି। ତ ଏନ୍ତା ହି। ଆଉ ଇନ ମୁଇଁ ହସୁଥିଲି, ମଜାକ କରୁଥିଲେ, କାଣା ଗିଫ୍ଟ ନେବ ବୋଲୁଥିଲେ, ତ ମତେ ଗିଫ୍ଟ ଦରକାର ନାଇଁ ନ, ମତେ ବସ୍ ଆଶୀର୍ବାଦ କର ବୋଲୁଥିଲି। ତ ପୁତ୍ରବତୀ ଭବ, ସୌଭାଗ୍ୟବତୀ ଭବ କରିକି ଟିକେ ମଜାକ କରୁଥିଲେ। ତ ଏବେ ଇନ ମୁଇଁ ମୁଗ୍ ଚଟକା ବନାମି ନିଜେ ଖାଇବାର୍ ଲାଗି। ତ ଫ୍ରୁଟ୍ସ କି ଜୁସ୍ ଏନ୍ତା ଜିନିଷ୍ ମାନେ ଖାଇସନ୍। ତ ଇନ ମୁଇଁ ଗୁଟେ କପ୍ ମୁଗ୍ କେ ବତୁରେଇ ଦେଇଥିଲି ଆଉ କିଛି ଫ୍ରୁଟ୍ସ ନେଇଛେଁ, ମାୟା, ସପେଟା, ନଡ଼ିଆ, ଲିଚି, କଦଲୀ କେ ଇନ ଚିଟକି ଦଉଛେଁ। ଆଉ ନିଜର ପସନ୍ଦରେ ଆପଣ ମାନେ ନେଇ ପାରବେ। ଆଉ ଇନ ଗୁଡ୍ ନେଇଛେଁ ଆଉ ଗୁଟେ ଇଲାଇଚି କେ ମେଲ୍ଟ କରି କରି ଇନ ମୁଗ୍ ରେ ସାନି ଦେମି। ତ ଆପଣ ମାନେ କାଣା ଖାଇଲେ ଯେ କମେଣ୍ଟ ରେ ବତାବେ। ଆଉ ଇନ ସବୁ ଫ୍ରୁଟ୍ସ କେ ଏବେ ଦେଇଦେମା, ଯାଣା ଯାଣା ଆପଣ ମାନଙ୍କର ପସନ୍ଦ। ବାକି ଇନ ପାଇନାପଲ ଟା ମୁଇଁ ଏଡ୍ କରିଦେଇଛେଁ, କାଟି ଦେଇଥିଲେ ତ। ଆଉ ପାଇନାପଲ କେ ସ୍କିପ୍ କରିଦେଲେ ଭଲ୍ ଲାଗ୍ବା, ପାଇନାପଲ ପଡଲେ ଟିକେ ବେଶୀ ଭଲ୍ ନାଇଁ ଲାଗେ। ଆଉ ମିଲ୍କ ଦେଇକରି ଗୁଟେ ମିକ୍ସ କରି କରି ଇଟା ମୋର୍ ହେଇଗଲା ଖାନା। ଆପଣ ମାନେ କାଣା ଖାଇଲେ, କେନ୍ତା ସାବିତ୍ରୀ ବ୍ରତ କରଲେ ଯେ କମେଣ୍ଟ ରେ ବତାବେ। ମୋର୍ ସାବିତ୍ରୀ ବ୍ରତ ବହୁତ